Good evening. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବା, ମୁଇଁ ବି ଭଲ୍ ଅଛେଁ। ଆଉ ବହୁତ ଦିନ ବାଦ ଘରକେ ଆସିଛେଁ ତ ମାନେ ଟିକେ ଆମର୍ ନୂଆ ବ୍ରିଜ୍ କ, ଆମର୍ ପାକେଲଖୋଲ କରମାଲ ଏରିଆ ଗୁଟେ ନୂଆ ବ୍ରିଜ୍ ହେଇଛେ ବହୁତ ଦିନ ବାଦ। ତ ମୁଇଁ ଦେଖିକି ଆସିଛେଁ ତ ଠିକ୍ ଅଛେ, ଦେଖାବି କେନ୍ତା ହେଇଛେ ବ୍ରିଜ୍, ଟିକେ ଆଗାଡ଼େ ଦେଖମା, ଠିକ୍ ଅଛେ। ଭିଡ଼ିଓ ଦେଖ, ସବୁ ଦେଖ, ଆମର୍ ବ୍ରିଜ୍ ଦେଖାବି କେନ୍ତା ହେଇଛେ। ମାନେ ହେଲେ ବି ଇଟା କେତେ ବରଷ, ବହୁତ ବରଷ ବାଦ ଇଟା ଗୁଟେ ବ୍ରିଜ୍‌ଟା ବନିଛେ। ସେ ସରକାର ବି ଶୁନଲାଟା ବଡ଼ କଥା ହେ, ଆଉ ବନେଇଛେ ବ୍ରିଜ୍‌ଟା। ଦେଖ, ଇଟା ହଉଛେ ସେ ବ୍ରିଜ୍, ମାନେ ଆମର୍ ଇଟା ଆମେ ସେ ରାସ୍ତାରେ ଆମେ ଇଟା ଆମର୍ ଡୁମେଟ୍ ହେଇଯିସୁଁ, ଡୁମେଟ୍ ସାହସପୁର ସେ ରାସ୍ତାଟା ବାହାରସି ଇଟା, ହେଲା। ଆଉ ଇ ରାସ୍ତାଟା ହଉଛେ ଆମର୍ ପାକେଲଖୋଲ କରମାଲରୁ ଯେନ୍ ରାସ୍ତା ଆଏସି, ଇ ରାସ୍ତାଟା ଆଏସି। ନୂଆ ନୂଆ ଏଥର ଜଷ୍ଟ ଏଥର ବନିଛେ ଇଟା, ବେଶୀ ଦିନ ବି ନୁହେଁ, ମାସେ ପାଖାପାଖି ହେଇଥିବା ଲେଖେ ଲାଗୁଛେ, କାଏଁ ବୋଇଲେ ମୁଇଁ ଗାଁ ନେ ତ ନି ଥାଇ ନା, ତ ପାଏନ୍ ବି କମ୍ ଆସୁଛେ, ଦେଖିପାରୁଥିବ। ମାନେ ଆଗେ ହେଇଟା ହିଁ ରାସ୍ତା ଥିଲା, ସେଟା ଯେନ୍ ଦିଶୁଛେ ସେଟା ହିଁ ରାସ୍ତା ଥିଲା ଆଗରେ। ତ ମାନେ ପାଏନ୍ ଯଦି ବେଶୀ ବଢ଼ିଗଲେ ତ ମାନେ ଇ ରାସ୍ତାରେ ଆନା ଜାନା କରି ନଥିଲା, ଅଲଗା ରାସ୍ତା ଆଣୁ ଆସୁଥିଲୁ। ତ ଏଇଟା ହଉଛେ ମାନେ ଟିକେ ଆମର ହେଟା ଅସୁବିଧା ଥିଲା, କିନ୍ତୁ ଏଖେନ୍ ସୁବିଧା ହେଇଗଲା, ଗୁଟେ ବ୍ରିଜ୍ ବନିଗଲା, ବଡ଼ କଥା ହେ। ନାଇଲେ ଆମେ ସେନ୍ତା ଆସୁଥିଲୁ। ତ ଏଖେନ୍ ଟିକେ ପାଏନ୍ କମ୍ ଅଛେ। ତ ସିଆଡ଼େ ବି ନଏଦ୍, ବଡ଼ ନଏଦ୍, ନଏଦ୍ ପୁରା ବଡ଼ ନଏଦ୍। ପାଏନ୍ ପୁରା ସେ ଗଛ୍ ଯେନ୍ ଦିଶୁଛେ, ସେ ଗଛ୍ ପୁରା ଗଛ୍ ସେତ୍କି ଦୂର ଆଏସି ପାଏନ୍। ଆଉ ଇଆଡ଼େ ଆମ୍ ଗଛ୍ ଯେନ୍ ଦିଶୁଛେ, ହେତ୍କି ଦୂର ମାନେ ପାଏନ୍ ପୁରା ଯିସି ବୋଇଲେ ପୁରା ଚଲେ। ମାନେ ଯେନ୍ ଥର ମାନେ ବର୍ଷା ମାସରେ କୁହ, ସେତ୍କି ପାଏନ୍ ଯିସି। ଆଉ ସେଟା ଦେଖୁଥିବ, ସେଟା ଗୁଟେ ଆମର୍ ଆଉ ଗୁଟେ ଦାଦା, ସେ ବି କାଣା କାଣା କରୁଛେ। ତ ଦେଖ, ଏଟା ଆମର୍ ବ୍ରିଜ୍ ବହୁତ ବଢ଼ିଆ ହେଇଛେ, ବ୍ରିଜ୍‌ଟା ବହୁତ ଭଲ୍ ଲାଗଲା। ମାନେ ଟାଇମ୍ ପାସ୍ ଲାଗି ନା ବୁଲି କିନ୍ତି କେଲେ ବି ଠିକ୍ ଆଉ ଆସିପାରବ ଇଆଡ଼େ, ବହୁତ ବଢ଼ିଆ ସୁବିଧା ଅଛେ। ଦେଖ ପାଏନ୍, ମାନେ ପାଏନ୍ ବୋଇଲେ ଇଦ୍ ବି କମ୍ ଅଛେ, ବେଶୀ ନିନ। ଦେଖ କମ୍ ପାଏନ୍ ଅଛେ, ସେ ନଲିଆ ଗୁଟେ ପଡ଼ିଛେ ଏଟା ଗଛ୍ ଫୁଟ୍। କିନ୍ତୁ ଏତ୍କି ଯେ ମାନେ ଜାଗାଟା ବଢ଼ିଆ ଅଛେ, ଭଲ୍ ଲାଗୁଛେ ଟିକେ। ଏତ୍କି ବେଲେ ବସବାଟା ବହୁତ ବଢ଼ିଆ ଲାଗୁଛେ। ଆମର୍ ବ୍ରିଜ୍, ଆମର୍ ଯେନ୍ଟା ଅସୁବିଧା ଥିଲା ସେଟା କେନ୍ତା ସରକାର ସୁବିଧା କରିଦେଲା, ସେ ବ୍ରିଜ୍ ଦେଖାଲି ତମକେ। ଆଉ ଆଇଛୁଁ, ଦାଦା ଜଣେ ଆଉ ଆସିଛୁଁ, ତ ଆମେ ବୁଲି ଟିକେ ଯାଇଥିଲୁ ତ, ଆଉ ବୁଲିକିରି ଆସ୍ଲୁ। ତାର୍ ବାଦ୍ ଦାଦା ଆଉ ଆସିଛୁଁ, ଇଟା ଟିକେ ବୁଲି ଯାଉଁ, ବୁଲିକିରି ଆସ୍ମା କହେଲା ବୋଲେ, ସେଥିର୍ଲାଗି ବୁଲିକିରି ଆସ୍ଲୁ। ଆଉ ଇ ଦାଦାକେ ବି ଚିହ୍ନିଥିବ, ଜାନିଥିବ, ଦେଖିଥିବ, ମୋର୍ ସାଙ୍ଗେ ବହୁତ ଥର ଦେଖିଥିବ। କାଏଁ ବୋଇଲେ ଇନଷ୍ଟାଗ୍ରାମ୍ ଥି ବୋଇଲେ ମାନେ ଦିବାନା, ରିଲ୍ ବନାବାର୍ ଥି ପୁରା ଦିବାନା। तू समझा? हाँ। नहीं, तू समझा नहीं। ଜାନିଥିବ। ଆଉ ଏଇଟା ଦେଖ, ଏଇଟା ଆମର୍ ଗାଡ଼ି, ଯେନ୍ଟା କି ମାନେ ଆମର୍ ବାହାନ କର ତ ବୁଲୁଥିସୁଁ ଏତ୍କି ଖାଲି ବୁଲବାରେ। କାଁ କରବ? ଫିର୍ ବୋଲେ ବି ପଇସା ବି ନି ଥାଏ ଯେ, ହେଲେ ବି ମ୍ୟାନେଜମେଣ୍ଟ କରିକି ମାନେ ଇଆଡ଼ୁ ସିଆଡ଼ୁ ହେଇଯିସି ନ, ପଇସା ଭରି ହେଇଯିସି। अच्छा। ଦେଖ। କେନ୍ତା ଅଛେ ଦେଖ। ବହୁତ ବଢ଼ିଆ, ପୁରା ଭଲ୍ ଲାଗଲା। ମାନେ ବ୍ରିଜ୍‌କେ ଦେଖବାର୍ ଲାଗି ତାର୍ ଯେନ୍ ଚଉଡ଼ା ଯେନ୍ ଅଛେ, ହେଟା ବି ଭଲ୍ ଅଛେ। ମାନେ ଦୁଇଟା ଗାଡ଼ି ପୁରା ଆରାମସେ ଆନା ଜାନା କରି ପାରବା। ତାର୍ ବ୍ରିଜ୍‌ର, ମାନେ ବ୍ରିଜ୍‌କେ ଦେଖବାର୍ ଲାଗି। ଆଉ ଟିକେ ଡେଙ୍ଗା ବି ଅଛେ ବ୍ରିଜ୍‌ଟା, ବହୁତ ବଢ଼ିଆ ଅଛେ। ପାଏନ୍ ଆସ୍ଲେ ବି ମାନେ ଉପରକେ ଆସି ନି ପାରେ। କାଏଁ ବୋଇଲେ ସିକ୍ୟୁରିଟି କହେସନ୍ କି କାଣା କହେସନ୍ ଯେ, ମାନେ ଛେକବାର୍ ଲାଗି ଅଛେ ଏଇଟା। ତ ପାଏନ୍ ବି ଏତ୍କି ମାନେ ନି ଆସେ କହ ତ, ଦେଖୁଥିବ। ଆଉ କାଣା କହେବି, ଆଉ ସମସ୍ତେ ଭଲ୍ ଅଛ କି ନି? ମାନେ କମେଣ୍ଟରେ ଟିକେ ବତାବ, ମାନେ କେନ୍ତା କେନ୍ତା ଅଛ ସମସ୍ତେ, ମାନେ ଯେନ୍‌ମାନେ କି ମତେ ଦେଖୁଛ, ମାନେ ମୋର୍ ଭିଡ଼ିଓ ଦେଖୁଛ, ଭଲ୍ ପାଉଛ ଯେନ୍‌ମାନେ ବି, ତ କେନ୍ତା ଅଛ ସମସ୍ତେ ଟିକେ ଟିକେ ଜଣାବ। କିଛି ମାନେ ଭୁଲ୍ ଭାଲ୍ ହଉଥିଲେ ବି ଟିକେ ଟିକେ ଜଣାଉଥିବ। କାଏଁ ବୋଇଲେ ବହୁତ ଦିନ ବାଦ ମୁଇଁ ଭିଡ଼ିଓ ବି ଅପଲୋଡ଼ ନି କରିପାରୁଥିଲି, ମାନେ ଟିକେ ଅସୁବିଧା ଥିଲା, ସେଥିର୍ଲାଗି। ତ ଆଜ୍ ଭାବଲି କି ଆମର୍ ବ୍ରିଜ୍‌ଟା ଆଜ୍ ଦେଖାବି ବୋଲି ଭାବଲି, ସେଥିର୍ଲାଗି ଆଜ୍ ଭିଡ଼ିଓଟେ ବହରେଇ ପକାଲି। ତ ଠିକ୍ ହେ, ସମସ୍ତେ ଦେଖ, ଆମର୍ ଗାଁ ଥି ମାନେ ବହୁତ ବରଷ ହେଇଗଲା ଇଟା ବ୍ରିଜ୍‌ଟା ମାନେ ନି ଥାଇ ଯେ ମାନେ ଟିକେ ଅସୁବିଧା ହଉଥିଲା, କିନ୍ତୁ ଏଖେନ୍ ସୁବିଧା ହେଇଗଲା। ସେଥିର୍ଲାଗି ଟିକେ ଖୁସ୍ ଲାଗଲା, ଦେଖଲି, ସେଥିର୍ଲାଗି ତମକୁ ସମସ୍ତଙ୍କୁ ଦେଖାଲି। ଠିକ୍ ଅଛେ, କିଛି କାଣା ଭୁଲ୍ ଥିବା କହେବାର୍ ଥାଇଗଲେ ବି ମାଫ୍ କରବ। ବାଏ, ଠିକ୍ ଅଛେ।